ବରା କେନ୍ତା ବସୁଛେ ଦେଖ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, welcome back to my new vlog. I Hope ସବୁ ବହୁତ ଭଲ୍ ଥିବ। ବହୁତ ଦିନ ବାଦ ଆଜି ଇ ଜିନିଷଟା ଦେଖବାର୍ କେ ମିଲିଛେ। ଦେଖ, ଜୁନ୍ 1 ତାରିଖ କାର ଆଡ଼େ ବର୍ଷା ହେଲା ଯେ କମେଣ୍ଟ କର। ଆରୁ ଇହାଦେ ଫିଲହାଲ ଦେଖ, ସନ୍ଧ୍ୟା ଟାଇମ୍ରେ ବହୁତ ବାରିଶ ହଉଛେ ଇହାଦେ ଆମର୍ ଗାଁରେ। ବହୁତ ଭଲ୍ ଲାଗୁଛେ। 5-6 ଦିନ ହେଲାନ ଏତେ ଖରା ହଉଥିଲା ନା, ପୁରା ରହି ନାଇଁ ହଉଥି। ଇହାଦେ ଏନ୍ତା ଲାଗୁଛେ ଫାଇନାଲି ପୁରା ସୁକୁନ ଟିକେ ମିଲଲା ଲେଖେ ଲାଗୁଛେ ହେଲା। କେତେ ବର୍ଷା ହେଲା ଦେଖ। ଆଜି ବର୍ଷା ହଉଛେ, ଏତେ ଖୁସ୍ ଲାଗୁଛେ ନା, ଦିନ ବେଲେ ପୁରା ପାଗଲ ହେଇଯିବ, ଘରେ ରହି ନାଇଁ ହୁଏ ପୁରା, ଏନ୍ତା ଲାଗୁଛେ। ଆରୁ ବହୁତ ଦିନ ବାଦ ଏଟା ଦେଖବାର୍ କେ ମିଲୁଛେ। ଏ ଦେଖ, କରା ବଦର ବେଟି ଯାଉଛନ୍ ଏଟା। ହାରଭେଷ୍ଟର ଫାଟି ଯିବା ଗାଇ, ଯେନ୍ତା ସାଉଣ୍ଡ ଆଉଛେ ଯେ। କେତେ ଜୋରରେ ବର୍ଷା ହଉଛେ ଦେଖ ୟାର। କରା ପଥର ବି ପୁରା ବହୁତ ଜୋର ସେ ବର୍ଷୁଛେ ହେଲା। ଏ ଦେଖ, ଏ ଦେଖ, ଏ ଦେଖ। ଜୋରଦାର ବର୍ଷା ହଉଛେ ପୁରା। କରା ଜାନେ ସବୁଆଡ଼େ ଦେଖାଯାଏ। ଓ ଭାଇ ସାହବ, ଜବରଦସ୍ତ ବର୍ଷା ହେଲା ଗାଇସ୍, ପୁରା ବହୁତ ଧୁକା ମାରି ମାରି ପେନ୍ ବର୍ଷା ହଉଛେ ପୁରା। ଆଉ କରା କେନ୍ତା ବର୍ଷୁଛେ ଦେଖ। ତ ଏଛେନକା ଇଟା ପୁରା ଅଧା ଘଣ୍ଟା ହେଲାନ, ବର୍ଷା ପୁରା ଛାଡ଼ବାନି, ଟୋଟାଲି ଛାଡ଼ବାନି। ଦେଖି ପାରୁଥିବେ, ବହୁତ ବାରିଶ ବି ହଉଛେ ଇହାଦେ, ଟିକେ କମ୍ ହେଇଛେ ବୋଲତା, ଆଉ କରା ପଥର ତ ବହୁତ ଜବର ବର୍ଷିଲା ଏବେ। ପୁରା 45 ଡିଗ୍ରୀ ଖରା ଖାଉ ଖାଉ ନି କେଁ, ଇଟା ବର୍ଷା ଏତେ ହେଲା, ପୁରା ସୁକୁନ ଲାଗୁଛେ ଇହାଦେ। 45 ଡିଗ୍ରୀ ଖରାରେ କେନ୍ତା ଲାଗୁଥିଲା ଜାନିଛ? ପୁରା ଯେନ୍ତା ତତଲା କରେଇରେ ଯେନ୍ତା ଭାଜସନ୍ ନି କେଁ, ପୁରା ଭାଜି ହେଲା ଲେଖେ ଲାଗୁଥିଲା। ଜାନିଥିବ ତୁମେ ବି, ପୁରା 5-6 ଦିନ ହେଲାନ କେନ୍ତା ଖରା ହଉଥିଲା, ବହୁତ ଶାନ୍ତି ଲାଗୁଛେ। ଆଉ 1 ଜୁନ୍ କାର୍ କାର୍ ଆଡ଼େ ବର୍ଷା ହେଲା, କରା ପଥର ବର୍ଷିଲା, ଟିକେ କମେଣ୍ଟ କରବ। କେନ୍ କେନ୍ ଗାଁ, ତୁମର ଗାଁ ନା କମେଣ୍ଟ କରବ ହେଲା। ଦେଖି ପାରୁଥିବେ, ଇହାଦେ ପୁରା ରାତି ହେଇଗଲାନ, ଆରୁ କେତେ ଜୋରରେ ବର୍ଷା ହଉଛେ। ତ ଅଧା ଘଣ୍ଟା ଉପରେ ହେଇଗଲାନ, ପୁରା ବହୁତ ଜବର ବର୍ଷା ହଉଛେ, ଆରୁ ଫିଲହାଲ ରାତି ବି ହେଇଗଲାନ, ଦେଖି ପାରୁଥିବେ। ଇଟା ପହଲା ଖରା ମାସ ନି, ପହଲା ବର୍ଷା ଏ, ମାନେ ପୁରା ଖରା ମାସରେ ଇଟା ପହଲା ବର୍ଷା ଏ। ତୁମେ ବି ଭାଇମାନେ ଜାନିଥିବ, ଖରା କେତେ ବହୁତ କାଟୁଥିଲା, ପୁରା 45 ଡିଗ୍ରୀ ଖରା ଥିଲା, 45, 46 ଏନ୍ତା ଥିଲା। ତ ଏତେ ଖରାରେ ଇଟା ଫାଇନାଲି ପେନ୍ ଟିକେ ବର୍ଷିଲା ବୋଲେ ବହୁତ ଖୁସ୍ ଲାଗୁଛେ ପୁରା। ଆଉ ଇଟା ବହୁତ ଲୋକକେ ଭଲ୍ ବି ଲାଗୁଥିବା, ଏତେ ଖରାରୁ ଇଟା ଏତେ ବର୍ଷା ହେଲା ଯେ। ହଁ, ଦେଖି ପାରୁଥିବେ, ଅନ୍ଧାର ହେଇଗଲାନ ପୁରା, ଆରୁ ବର୍ଷା ଛାଡ଼ବାର୍ ନି ତେଲ୍ ବର୍ଷୁଛେ। ମୁଇଁ ଭାବୁଥିଲି ଖାଲି ବର୍ଷା ହେବା ବୋଲି, ହେଲେ ବର୍ଷା ସାଙ୍ଗେ ପୁରା ଚଡ଼କ ବିଜୁଲି, କରା ପଥର, ଧୁକା ପୁରା ସବୁ ଥରେ ଆସିଲେ, ପୁରା ବହୁତ ଗଜବ ଲାଗୁଥିଲା ସେତେବେଲେ। ବହୁତ ଜୋରରେ ହାୱା ବି ଚାଲଲା, ବହୁତ ବାରିଶ ବି ହେଲା ଆଉ ବହୁତ କରା ପଥର ବି ବର୍ଷିଲା। ତ ଭିଡିଓରେ ଦେଖିଥିବେ ପୁରା କେନ୍ତା କରା ପଥର ବର୍ଷା ହଉଥିଲା ଯେ ହେଲା। ଇହାଦେ ତ ଖାଲି ବର୍ଷା ହଉଛେ ଟିକେ ଟିକେ। ଏ ଦେଖ, ବିଜଲି ବି ମାରୁଛେ, ପୁରା ଗଜବ ଲାଗୁଛେ ପୁରା। କାର୍ କାର୍ ଗାଁରେ ବର୍ଷା ହେଲା କି ନାଇଁ, କମେଣ୍ଟ ସିଓର କରିବେ। ତ ଭାଇମାନେ, ଆଜିର ଭିଡିଓ ଏତେ ହି ଥିଲା। ଭିଡିଓ ଭଲ୍ ଲାଗଲା ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କର, କମେଣ୍ଟ କରବାକେ ନାଇଁ ଭୁଲବ। ଆଜିର ଭିଡିଓ ତ ଛୋଟିଆ ବ୍ଲଗ୍ଟେ ଥିଲା, ଖାସ୍ କରି ବହୁତ ଖରା ହଉଥିଲା, ଜାନିଥିବ ଦିନ ବେଲେ ତ, ଆଉ ବହୁତ ଦିନ ବାଦ ବର୍ଷା ବି ହେଲା, ତ ସେଥିର୍ଲାଗି ବହୁତ ଭଲ୍ ଲାଗଲା। ତ ସେଥିର୍ଲାଗି ବ୍ଲଗ୍ଟେ ବନେଇଦେଲି। ଭିଡିଓ ଭଲ୍ ଲାଗଲା ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କର ଆଉ କମେଣ୍ଟ କରବାକେ ନାଇଁ ଭୁଲବ। ତ ମିଲମା ଫେର୍ ନେକ୍ସଟ ବ୍ଲଗ୍ରେ, तब तक के लिए ବାଏ, ଲଭ୍ you all, ଜୟ ମା ସମଲେଇ।